ହ୍ୟାଲୋ, ଆଜି ହେଇଗଲୁନ ସମସ୍ତେ ରେଡି ହଲ୍ଦି ଲାଗି। ତ ଆଜି ହଲ୍ଦି କର୍ମୁ, ମାଏଟ୍ ପଡ଼ବା। ତ ସମସ୍ତେ ରେଡି ହେଲେନ, ଆଉ କେତେ ଲୋକ୍ ଆଇବାର ଅଛେ, ତ ସମସ୍ତେ ଆସିଲେ ହଲ୍ଦି ପ୍ରୋଗ୍ରାମ ଷ୍ଟାର୍ଟ ହେବା। ତ ଚାଲୁନ୍ ଫେର୍ ଦେଖମା କେନ୍ତା କେନ୍ତା ଆମର୍ ଇନୁ ଫେର୍ ହଲ୍ଦି କରସନ୍। କେତେ ସବୁଥି ତ ଦେଖସନ୍ ଇନୁ ବସମାନ। ତ ଟିଫିନ୍ ଇଟା ଖାଇବାର୍ କେ ଆଗ ଖାଇ ନଉଛୁ ପେଟ୍ ପୂଜା, ତାପରେ ପେଟ୍ ପୂଜା। ହେ ଯେ ଅଛନ୍ କି, କିଏ ଅଛନ୍ କେଜି? ଏସି ଚଲୁଛି ନା ଚଲବା? ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ଜାହ୍ନବୀ, ସମ୍ବଲପୁରୀ ବ୍ଲଗର, ସ୍ୱାଗତ କରୁଛେଁ ମୋର୍ ବ୍ଲଗ୍କେ। ଆଉ ଆପଣମାନେ କେନ୍ତା ଅଛନ୍ ବତାବେ? ଆମେ ସମସ୍ତେ ଇନୁ ଭଲ୍ ଅଛୁଁ। ତ ଇଟା ମାଏଟ୍ ପକା ଦିନର୍ ଭିଡ଼ିଓ ଏ। ଆଉ ମୁଇଁ ଭଏସ୍ ଓଭର୍ ଦଉଛେଁ ସକାଲେ, ତ ହେଥିର୍ଲାଗି ଗୁଡ୍ ମର୍ଣ୍ଣିଂ କହେଲି। ତ ଇଟା ସମସ୍ତେ ଆସି ଯାଇଛନ୍, ବସିଛୁଁ ସମସ୍ତେ। ଆଉ ସୁଟିଂ ବାଲା ନାଇଁ ଆସିଥିନ, ତ ସେଥିର୍ଲାଗି ମାଏଟ୍ ପକାଟା ଟିକେ ଲେଟ୍ ବି ହେଲା। ତ ଇଟା ସମସ୍ତେ ରେଡି ହେଇକରି ଇନୁ ବସିଛନ୍। ଆଉ ଇଟା ଦେଖୁନ୍, ମୋର୍ ନାତେନ୍ ନାଚୁଛେ, ବାଜା ବାଜୁଛେ ଯେ। ତ ଇଟା ସମସ୍ତେ ଛୁଆମାନେ ବି ରେଡି ହେଇଗଲେନ। ଆଉ ଆଜି ସମସ୍ତେ ୟେଲୋ ୟେଲୋ ଅଛୁଁ। ଭାଇମାନେ। ତ ଇଟା ଭାଇମାନେ ଇଟା ଅଛନ୍ ସମସ୍ତେ। ଏ ଶିବମ୍। ସକାଲେ ଇଟା ମୁଇଁ ଭଏସ୍ ଓଭର୍ ଦଉଛେଁ, ତ ହେଥିର୍ଲାଗି ଗୁଡ୍ ମର୍ଣ୍ଣିଂ କହେଲି। ହଁ। ଆଉ ଫଟୋ ବି କେତେଟା ନେଇଯାଉଛୁଁ ସମସ୍ତେ, ଆଉ କାଁ କରୁଥିମୁ ବୋଇଲୁ। ଆଉ ଫୋନ୍ ମାନକୁ ସମସ୍ତେ ଫଟୋ ଉଠା ଉଠି। ଇଟା ମୋର୍ ମା, ମୋର୍ ବହୁର ମା, ଇନୁ ଯେନ୍ ଠିଆ ହେଇଛନ୍ ବହୁ। ଏଇଟା ମାଇଁ ବହୁ ମାନେ ସମସ୍ତେ ଇନୁ ବସିଛନ୍। ଏଇଟା ମୋର୍ ସବୁଥିରୁ ବଡ଼୍ ବହୁ ଆନ୍ ବସିଛନ୍। ଆଉ ତାପରେ ଟିଫିନ୍ ପତର୍ ବି ଆଘରୁ କରିଦେଲୁ, ଲେଟ୍ ହେବା ହେଲା ବେଲେ ସେଥିର୍ଲାଗି। ତ ଏଇଟା ମାଇଁ ଟିକୁକେ ଧରିକି ଯାଉଛନ୍ ବେଗି ସାଙ୍ଗେ ମାଏଟ୍ ପଡ଼ବା ଯେ। ହଁ, ହଁ। ତ ଆଜି ଥିଲା ମାଏଟ୍ ପକା। ତ ଭିଡ଼ିଓ ମାନେ ଟିକେ ଲେଟ୍ ବି ଯାଉଛେ। ଆଉ ବହୁତ୍ ଭିଡ଼ିଓ ହେଇଯାଇଛେ ନା, ସବୁ ବରାତି, ବିହା, ରିସେପସନ୍ର ବେଲେ ନିକେ ସବୁ ସେଟ୍ କରୁ ଲେଟ୍ ବି ହଉଛେ। ବରାତି ଖେଲିକି କେନ୍ତା ବଢ଼ିଆ ସଜା ହେଇଛେ। ଯା ହାଡୁ ଯା, ତୋର୍ ମାମା ଖୁଡ଼ି। ନାଇଁ, ହଁ, ତାକର୍ ପରେ ମୁଇଁ ଯିମି, ତାପରେ ତୁଇ ପଲାବୁ। ଏଇଦି, ଯିବୁ ଯ, ମାଇଁ, ହଁ। ମୁଇଁ କାଣା କରମି? ଗୁଲଗୁଲି ଟିକେ ମାରି। ମୁଇଁ ନା ଉଠେଇ ବେଲେ ତମକୁ। ଉଠୋ ନା। ଉଠୋ। ଆରେ ଦାଦା, ହଳଦୀ ପକେଇ ଦେବୁ ଯା। ଇଟା ଦଉଛନ୍ ମୋର୍ ବହୁ। କାଣା ଦଉଛନ୍ ବୋ, ଦେଖ ଟିକେ। ହଁ, ମୁଗ୍ ବରା। ଇନୁ ବହୁ ମାନେ ଅଲତା ମଖଉଛନ୍। ଦେଖ ବୋ, ବହୁ ଅଲତା। ତ ଏଇଟା ଯେତ୍କି ଆସିଥିସନ୍ ନିକେ ସମସ୍ତଙ୍କୁ ଅଲତା ମଖାସନ୍, ତ ବହୁମାନେ ଇନୁ ସମସ୍ତଙ୍କୁ ଅଲତା ମଖାସନ୍। ହଁ। ମଖଉଛନ୍ ତା ଦାଦାକେ। ତ ମଖାମୁଖି ସରଲା ପରେ ନିକେ ଗୀତ, ବାଦ୍ୟ, ନାଚ ସବୁ ଥିଲା। ତ ମୁଇଁ ସେଟା ଅଲତା କେନ୍ତା ଟିକେ ଚିପି ଦିଅ। ଚିପଲି ନ। ହେଟା ବି ମୁଇଁ ବତାମି। ହେଲା କି ନି? ଦେଖ, ପହଲି କି ଅଲତା ବି କାଲି। ଆଉ ଇଆଡ଼େ ନାନୀ ମେରି ଚେରି। ଦାଁତ ନା ଦେଖାଲୁ ଯେ। ତାପରେ ଇଟା ମୋର୍ ବୋହୂ, ତାକର୍ ଭାଇ ବୋହୂକେ ଅଲତା ହଲ୍ଦି ମଖଉଥିଲେ, ତ ଏଟା ଭିଡ଼ିଓ ଟିକେ ବନେଇ ଦେସି ବୋଲି। ଆଉ ସମସ୍ତଙ୍କୁ ହଲ୍ଦି ମଖାମଖି ଇନୁ ଚାଲିଛେ ଦେଖୁନ୍, ଭାଇ ଭାଇମାନଙ୍କୁ, ଭାଇ ବହେନ୍ ସମସ୍ତେ। ତ ବହୁତ ମଜା ଥିଲା। ମଖ, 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 ଭାଇମାନେ ମଖ। ଆଉ ଲାଷ୍ଟକେ ସମସ୍ତେ ଡ୍ୟାନ୍ସ କଲେ, ତ ସେଟା ନିକେ ଗୀତ। ତ ଏଇଟା ଦେଖୁନ୍, ସବୁ ଭାଇମାନେ ପିକୁକେ ପୁରା ହଲ୍ଦି ସର୍ ସର୍ କରିଦେଲେନ, ଆଉ ହଲ୍ଦିକେ ପୁରା ଗଧେଇ ଦେଲେନ। ତ ଭିଡ଼ିଓ ଟିକେ ଥଣ୍ଡା ନିକେ ରଖି ବସି। ବନେଇ କରି ଲଗେଇନା ପୁରା। ଏଇଟା ମୋର୍ ବଡ଼ ବୋହୂକୁ ମୁଇଁ ଭଲ୍ କରି ହଲ୍ଦି ଟିକେ ମଖେଇଦେଲି। ତାପରେ ଏଇଟା ସବୁ ସମସ୍ତଙ୍କୁ ମଖଉଛନ୍ ଦେଖୁନ୍। ଆଉ ଏଇଟା ନନ୍ଦ ଭାଉଜ ମଖଉଛନ୍, ମଖାମଖି ହଉଛନ୍ ଦେଖୁନ୍ ଇନୁ। ତ ଇନୁ ଭିଡ଼ିଓ ଦେଖୁନ୍, କଣ୍ଟିନ୍ୟୁ କରୁନ୍। ଏ, ହାତ ଦିଅ ରେ, ହାତ ଦିଅ। ଯା।